ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଆଉ ଆଏଜ୍ ହଉଛେ ପୁଅଜିତା ଉପାସ୍, ତ ମୁଇଁ ପୁଅଜିତା କରିଛେଁ। ଇଟା କିନି ପୁଅ ଝିଅ ସମସ୍ତଙ୍କର୍ ଲାଗି କରାଯାଏସି ଉପାସ୍। ତ କିଛି ପାନି ବି ନାଇଁ ପିଅନ୍ କି ଖାନା ବି ନାଇଁ ଖାନ୍ କିଛି। ତ ମୁଇଁ ଆଜି ଉପାସ୍ କରିଛେଁ ଦେଖୁନ୍। ଆଉ ପହେଲା ତ ମୁଇଁ ଯେନ୍ ଦୁବ୍ ଆଉ ଚାଉଲ୍ କିନି ଇଟା ଗନି କରି ଆମେ ଇଟା ବିଡ଼ା ବିଡ଼ା କରିଦେଇଛୁଁ, 108 ଦୁବ୍ ଆଉ 108 ଚାଉଲ୍‌କେ। ଆଉ ଇଟା ଦେଖୁନ୍, ଦନାରେ ଆମେ ଗଠେଇ ଦେଇକରି ମୁଇଁ ଟିପି ଦଉଛେଁ ଦନାକେ। ତ ମୋର୍ ସାଙ୍ଗେ କମଲ୍ ବି ଇଟା କରି ଲାଗୁଛେ। ଆଉ କିନି ଇଟା କିନି ମୁଇଁ ସବୁକେ କିନି ଏନ୍ତା ଗଣ୍ଠେ ଗୁଠା ଦେମି। ତାର୍ ପରେ କିନି ଇଥିରେ ମୁଇଁ ଜିତାକେ ବାନ୍ଧିଦେମି। ଆଉ ଜିତା ସାଙ୍ଗେ କିନି ଛୋଟ୍‌ଟେ ମାନେ କାକେର୍ ହଉ ଅବା କି କୁସେର୍ ହଉ, ଆମର୍ ଗାଁ ଆଡ଼େ କିନି କୁସେର୍ ଦେସନ୍, ବେଲେ କିନି ଆମେ ଇନ କିନି ସମସ୍ତେ କାକେର୍ ଦେସନ୍, ଛୋଟ୍ ଛୋଟ୍ କାକେର୍, ଫୁଲ୍‌ଥିଲା କାକେର୍। ତ ଫୁଲ୍‌ଥିଲା କାକେର୍ ତ ନାଇଁ ମିଲ୍‌ଲା, ତ ମୁଇଁ ସାଧା କାକେର୍ ଆନିଛେଁ। ଆଉ କାକେର୍ ସାଙ୍ଗେ କିନି ସବୁ ଦୁବ୍‌କେ ଆଉ ଜିତାକେ ଭଲ୍ କରି ବାନ୍ଧିଦେମି। ଦେଖୁନ୍, ମୁଇଁ କେନ୍ତା ବାନ୍ଧିଦେଲିନ। ପହେଲା ତ ସବୁ ଦୁବ୍‌କେ ବାନ୍ଧି ଦଉଛେଁ। ତାର୍ ପରେ ମୁଇଁ ଇହାଦେ କାକେର୍ ଦେମି। ଦେଖୁନ୍, ଛୋଟ୍‌ଟେ କାକେର୍ ଏ। ଆଉ ଦେଖୁନ୍, କାକେର୍ ସାଙ୍ଗେ ବି ବାନ୍ଧିଦେଲିନ। ତାପରେ ଇଟା ଦେଖୁନ୍ ଗୁଡ଼୍ ଏ, ଆଉ ମୁଇଁ ଇଟା କିନି ଲିଆ ପାକବାର୍ ଲାଗି ଇଟା ଗୁଡ଼୍ ଅନେଇ ବୋଲଛେଁ। ଧୂପ୍ କଲର୍‌ର ଗୁଡ଼୍, ବହୁତ ସୁନ୍ଦର ଗୁଡ଼୍। ଦେଖୁନ୍, ମୁଇଁ ବସେଇଦେଲିନ ଗୁଡ଼୍‌କେ। ଦେଖୁନ୍, ଗୁଡ଼୍ ବି ହେଇଗଲାନ। ତାରପରେ ଇଟା ଦେଖୁନ୍, ଲିଆ ପକା ହେବା, ଜୁଗାର୍ ବନା ହେବା। ତ ଇଟା କମଲ୍ ବନଉଛେ ଜୁଗାର୍। ଦେଖୁନ୍, ଇଟା ବନଉଛେ ଜୁଗାର୍। ତ ଗରମ୍ ଥିସି କିନି ବେଲେ ଟିକେ ପାଏନ୍ ଟିକେ ହେଇକରି କଲେ ବହୁତ ବଢ଼ିଆ ହେସି। ପାଏନ୍ ହାତ୍ ଟିକେ ଟିକେ ହେଇକରି, ନାଇଁ ତ କିନି ପୁରା ହାତ୍ ପୁଡ଼ି ଯାଏସି। ବହୁତ ଗରମ୍ ଥିସି କିନି, ଲିଆ ଆଉ ଗୁଡ଼୍ ତ ପୁରା ଲଠୋ କରସିନ ହାତ୍‌କେ। ତ ଦେଖୁନ୍, ଇଟା ବନଉଛେ କମଲ୍। ତାର୍ ସାଙ୍ଗେ ମତେ ବି କହୁଛେ, "ନାନୀ ଗୋ, ବନେଇ ଲାଗ" ବୋଲୁଛେ। ଇଟା ଗୁଟେ ବନେଇଛେ, ଗୁଟେ ବନେଇ ସାରିଲାନ। ଆଉ ମତେ କହୁଛେ, "ଟିକେ ବନେଇ ଲାଗ" ବୋଲଛେ, ତ ମୁଇଁ ବି ଇଟା ଟିକେ ବନେଇ ଲାଗୁଛେଁ। ଆଉ ଦୁଇ ଜଣ ହେଲେ କିନି ବହୁତ ଜଲ୍ଦି ବି ବନେଇ ସରି ଯାଏସି। ତ ଦୁଇ ଜଣ ଏକେସାରି ବନାମା ବୋଲଛେ, ଟାଇମ୍ ବି ହେଇଗଲାନ, ରେଡ଼ି ହେଲେନି। ଆଉ 6 ବଜେ କହିଛନ୍, ମାନେ 6 ବଜେ ଆସ୍ବ ବୋଲଛନ୍, ବେଲେ 6 ବଜେ ତ ରେଡ଼ି ହେଇକରି ଗଲେନି। ତାରପରେ ଦେଖୁନ୍, ଇଟା ମୁଇଁ କିନି କାକେର୍ ଗାଡ଼ମି। ଆଉ ଇଟା କିନି ଆମେ ସବୁ ବର୍ଷ ବନ୍ଧକେ ଯାଉଥିଲୁଁ, ସମସ୍ତେ ମିଶିକରି ଯାଉଥିଲୁଁ। ତ ଇଟା କିନି 2 ବରଷ ହେଲାନ କେହି ବି ନି ଯିବାର୍ ବନ୍ଧକେ। ତ ମୁଇଁ ବି କିନି ଘରେ ଏନ୍ତା ପୂଜା କରିଦଉଛେଁ। ଆଉ ବେଲ୍ ଟିକେ ବି ଆନିଛେଁ ଖୁରିରେ, ଆଉ ଏନ୍ତା ସାତ୍ ମୁଠା ଦେଇକରି ଏନ୍ତା କାକେର୍ ଚକିକେ ଗାଡ଼ି ଦଉଛେନ। ତାରପରେ ମୁଇଁ ଗାଧମି। ଆଉ ଇନ କିନି ଏନ୍ତା ସମସ୍ତେ କରସନ୍, ଅଫା ମାର୍ଗ କାଠିରେ ହିଁ ଗାଡ଼ସନ୍, ଆଉ ନି ଗାଧବାର୍ ଆଘରୁ ଏନ୍ତା ଗାଡ଼ି ଦେସନ୍, ଆଉ ତାରପରେ ନି ଗାଧସନ୍। ତ ଦେଖୁନ୍, ଆମେ ଏନ୍ତା କରସୁଁ, ଆମର୍ ଆଡ଼େ ଏନ୍ତା କରସନ୍। ଆପଣମାନଙ୍କର୍ ଆଡ଼େ କେନ୍ତା କରସନ୍ ଯେ, ପ୍ଲିଜ୍ କମେଣ୍ଟ କରୁନ୍। ପ୍ଲିଜ୍ କମେଣ୍ଟରେ ଲେଖ୍ବେ। ଆଉ ଇଟା ଦେଖୁନ୍, ମୁଇଁ ଇହାଦେ ରେଡ଼ି ହେଇ ସାରଲିନ। ତାର୍ ପରେ ମୁଇଁ ଇହାଦେ ଯାଉଛେଁ ପୂଜା ନିକେ। ଛୁଆମାନେ ବି ଯାଉଛନ୍ ମୋର୍ ସାଙ୍ଗେ। ତ ଦେଖୁନ୍, ଇଟା ଆମେ କିନି ପହଞ୍ଚି ଆସ୍ଲୁନ। ଆଉ ଇହାଦେ ସମସ୍ତେ ଇଟା ଦୀପ୍ ଜାଲୁଛୁଁ, ଯାହାର୍ ଯାହାର୍ ଦୀପ୍ କଲସ୍ ସମସ୍ତେ ବସଉଛୁଁ। ଆଉ ଇଟା କିନି ଯେନ୍ ନାନୀ ଘରନ ଆମେ ଜନ୍ମାଷ୍ଟମୀ କରିଥିଲୁ କିନି, ସେହି ଜାଗାନ ହିଁ କରୁଛୁଁ। ଆଗୋ କିନି ଆମେ ଯାଉଥିଲୁଁ, ଛକ୍କେ ଯାଉଥିଲୁଁ, ସେ ଏମଏଲଏ ଦାଦା ଘର ହେନ କରୁଥିଲୁଁ। ତ ଇଟା କିନି 2 ବରଷ ହେଲାନ, ଲକଡାଉନ୍ ହେଲା ଦିନୁ ଆମେ ଇନ ହିଁ କରୁଛୁଁ ପୋଜିତା। ଆଉ ବହୁତ ଭଲ୍ ବି ଲାଗୁଛେ। ତ ଇନ ହିଁ ଆମେ ସବୁଦିନ କର୍ମୁ ବୋଲି ହେନ୍ତା କଥା ହେଇଛୁଁ। ତାର୍ପରେ ଇଟା ଦେଖୁନ୍, ମୁଇଁ ବି ଇଟା ଜାଲି ଦଉଛେଁ ମୋର୍ ଦୀପ୍କେ ଆଉ ଧୂପକାଠିକେ ବି ଜାଲି ଦଉଛେଁ। ତାପରେ ସମସ୍ତେ ଫୁଲ୍ ଫୁଲା ଚଢ଼େଇ ଚୁଢ଼ା ଦେମୁ ଇହାଦେ। ଆଉ ଯେନ୍ ଦୁବ୍ ମାନେ ନେଇଥିମୁ କିନି, ସମସ୍ତେ ମହାପୁରୁ ଜାଗାନ ହିଁ ଥୁଇଦେମୁ। ମହାପୁରୁକେ ଯେନ୍ତା ଠଠେଇ ହେଇଥିବା, ହେନ୍ତା ମହାପୁରୁ ଜାଗାନ ଥୁଇଦେମୁ। ଆଉ ଇଟା ଦେଖୁନ୍ ଚାଉଲ୍, ଯେନ୍ଟା କି କିନି ବେଲ୍କେ ଆମେ ଆଗୋ କରୁଥିଲୁଁ, ବନ୍ଧକେ ଗାଧି ଗଲା ବେଲେ ବେଲ୍ ଆନିକରି ଆସୁଁ ସେନୁ ସାତ୍ ମୁଠା ଲେଖାଁ। ତ ଇହାଦେ ହେନ୍ତା ନାଇଁ କରବାର୍ ନ ଆମେ, ଆଉ ଚାଉଲ୍କେ କରସୁଁ, ଅରୁଆ ଚାଉଲ୍କେ ସମସ୍ତେ ଦେସୁଁ ଚାଉଲ୍। ଆଉ ଇଟା ଦେଖୁନ୍, ଚାଉଲ୍ରେ ଗୁଆ ଦିଆ ହେଇଛେ। ତାର୍ପରେ ଇଟା ଦେଖୁନ୍, ନାନୀ କିନି ଇଟା ଚନ୍ଦନ୍ ସିନ୍ଦୁର୍ ସବୁ ମଖେଇ ଦଉଛନ୍। ଆଉ ତାର୍ପରେ ଦେଖୁନ୍, ଇହାଦେ ହେଇଗଲେନ, ମହାପୁରୁ ଜନମ୍ ହେଇସାଇଲେନ। ତ ମହାପୁରୁକେ ଇହାଦେ କିନି ନାହି କାଟୁଛନ୍ ମହାପୁରୁର। ତାର୍ପରେ ସମସ୍ତେ ଆମେ ଜଣେ ଜଣେ କରି ମହାପୁରୁଙ୍କୁ ସେକ୍ମୁ। ଆଉ ଏନ୍ତା ହିଁ କିନି ମିଶିକରି କଲେ ଭଲ୍ ଲାଗ୍ସି ସମସ୍ତେ। ତ ଇ ବର୍ଷ ବହୁତ ବଢ଼ିଆ ଲାଗ୍ଲା। ଆମେ ସମସ୍ତେ ପଡ଼ା ଯାକିର୍ ମିଶିକରି ଗୁଟେ ଜାଗାନ କଲୁଁ ବେଲେ ବହୁତ ଖୁସି ଲାଗ୍ଲା। ତ ଦେଖୁନ୍, ଇହାଦେ ମହାପୁରୁଙ୍କୁ ସେକା ହେଲାନ। ତାର୍ପରେ ଦେଖୁନ୍, ଇହାଦେ ଜଣେ ଜଣେ କରି ସେକ୍ବେ। ତ ନାନୀ ସେକୁଛନ୍ ଇହାଦେ। ଆଉ ଇ ପୂଜାରେ କିନି 21 ପ୍ରକାର ଫଲମୂଲ୍ ହିଁ ଲାଗ୍ସି। ଆଉ ସେ ଫଲମୂଲ୍ କିନି ନେଇକରି ଯାଇଥିସୁଁ ସମସ୍ତେ। ଆଉ ସମସ୍ତେ କିନି ଗୁଟେ ଗୁଟେ କରି ସେ ବହିରେ କିନି ପଢ଼ତେଲ୍ ଯାଏସି, କେନ୍ ଫଲ କେତେବେଲେ ଛୁଇଁବାର୍ ଅଛେ ବେଲେ ସମସ୍ତେ ସେ ଫଲ୍କେ ଛୁଇଁସୁଁ। ଅଦା, ନଡ଼ିଆ ଆଉ କଦଲୀ, ବହୁତ୍ ଜିନିଷ୍ ଲାଗ୍ସି ଇଥିନ୍, ତ ସମସ୍ତେ ସେ ଫଲ୍କେ ଗୁଟେ ଗୁଟେ କରି ଛୁଇଁସୁଁ। ତ ଦେଖୁନ୍, ମହାପୁରୁକେ ସେକୁଛନ୍, ନୁହେଁ ସରବାର୍ ତେଲ୍ ସେକବାର୍ଟା। ଆଉ ଦେଖୁନ୍, ଛୁଆମାନଙ୍କୁ ବହୁତ ମଜା କରଛନ୍ ସିଆଡ଼େ। ବଡ଼୍ ଦୁଆରେ କିନି ବେଲେ ଛୁଆମାନେ ବହୁତ ମଜା କରଛନ୍। ଆଉ ଏନ୍ତା ପୂଜା ପାଠରେ ସବୁ ଛୁଆ ମିଶି ଗଲେ କେତେ ବଢ଼ିଆ ଖେଲସନ୍। ତ ସବୁ ପଡ଼ା ଯାକିର୍ ସବୁ ଛୁଆ ଯାଇଥିଲେ ପୂଜା ନିକେ, ଆଉ ବହୁତ ଭଲ୍ ବି ଲାଗଲା। ଆଉ ସମସ୍ତେ ଦେଖି ବି ଯାଇଥିଲେ। ଆଉ ଇଟା ଦେଖୁନ୍, ନାନୀ ଗୀତ୍ ଗାଉଛନ୍। ତ ନୁହେଁ ସରବାର୍ ତେଲ୍ ବହି ପଢ଼ା। ଆଉ ଇ ପୁଜିତା ଉପାସ୍ କିନି ବର୍ଷକ ଥରେ ଆଏସି, ତ ବହୁତ ବଢ଼ିଆ ଲାଗ୍ସି। ଆମେ କେତେ ଦିନୁ ଜୁଗିଥିସୁଁ ଯେ କେଭେ ଆସ୍ବା ସେ ଦିନ୍, ଆଉ କେଭେ ସେ ଉପାସ୍ ରହେମୁ, ପାରମୁ କି ନି ପାରୁ, ଖରା କଲେ ରହି ହେବା କି ନି ହୁଏ, ଏନ୍ତା କିନି ବହୁତ ଭାବନା ଆଏସି। ତ କେନ୍ତା କରି କିନି କଟି ଯାଏସି ସକାଲୁ ସନ୍ଧ୍ୟା ତକ୍ ଯେ ଜାନି ବି ନି ହୁଏ। ତ ମତେ ତ ଇ ବର୍ଷ କିଛି ବି ନାଇଁ ଲାଗଲା। ମୋର୍ ବି ଅପରେସନ୍ ଦିହି ବି ଏ, ଆଉ ମୁଇଁ ଭାବିଥିଲି ମୁଇଁ ପାରମି କି ନି ପାରେ କରି ବୋଲି, ତଥାପିର୍ ବି କିନି ମୁଇଁ କିନି ରହିଗଲି। ମତେ ବିଲକୁଲ ବି କିଛି ନି ଲାଗଲାନ, ଆଉ ତାର୍ ଆର ଦିନ ବି କିଛି ନାଇଁ ଲାଗଲା ମତେ। ଆଉ ରାତି ତ ମୁଇଁ ଏନ୍ତା ଶୁଇ ପଡ଼ଲି ଯେ ମୁଇଁ ଜାନି ବି ନି ପାରଲି ଯେ ମୁଇଁ ଆଜ୍ ଉପାସ୍ ରହିଛେଁ ବୋଲି। ଦେଖୁନ୍, ମୁଇଁ ଇହାଦେ ସେକୁଛେଁ ମହାପୁରୁକେ। ତାର୍ପରେ କିନି ଆମେ ଇହାଦେ ଆଲତି କର୍ମା। ଦେଖୁନ୍, ଆମେ ଆଲତି କରୁଛୁଁ। ତ ଆଲତି ସରଲା ପରେ ପୂଜା ସରବା, ତ ଆମେ ଘରକେ ଯିମା। ଦେଖୁନ୍, ଆଲତି ଇହାଦେ ସରଲେ ସରଲା ପୂଜା। ଦେଖୁନ୍, ଇଟା ସକାଲେ ଗଲାନ ଆର ଦିନର୍, ଆଉ ତାର୍ପରେ ମୁଇଁ ଇଟା ଇହାଦେ ପୂଜା କର୍ମି। ଆଉ ଛୁଆମାନଙ୍କୁ ବନ୍ଦାବାର ଆଘନୁ କିନି ଇଟା କିନି ବନ୍ଧେ କରାଯାଏସି ପୂଜା। ଯେନ୍ ଜାଗାନ କାଲି ମୁଇଁ କାକେର୍ ଚକି ଗାଡ଼ିଥିଲି, ସେଇ ଜାଗାନ ଗାଡ଼ବାର୍ କଥା, ସେଇ ଜାଗାନ ହିଁ ଗାଡ଼ସନ୍। ତ ଇଟା ଦେଖୁନ୍, ମୁଇଁ କିନି ଆମର୍ ବୋରିଂ ନ ଇଟା କରିଦଉଛେଁ। ଆଉ କାଲି ବି ମୁଇଁ ବୋରିଂ ନ କରିଥିଲି। ତ ଦେଖୁନ୍, ବେଲ୍ କେ ଦେଇ ଦଉଛେଁ, ସାତ୍ ମୁଠା ବେଲ୍। ତାର୍ପରେ ମୁଇଁ କାକେର୍ ଦେମି ଅଫାମାର୍ଗ କାଠିରେ। ଚାଉଲ୍ ଟିକେ, ଫୁଲ୍ ଟିକେ ଦେଇଦେମା। ଆଉ ଯେନ୍ ମହାପୁରୁ ନ ଚଢ଼େଇ କରି ଆନିଥିଲି ଦୁବ୍ କେ, ଆଉ ଘେ ଇନ ଚଢ଼େଇ ଦେମା। ତାର୍ପରେ କଦଲୀ ଭୋଗ ଟିକେ ଲଗେଇଦେମା। ଯେନ୍ ଭୋଗ କି ନେଲେ ଆମର୍ ଛୁଆମାନଙ୍କୁ ଖୁଆହେବା, ତ ମୁଇଁ ଭୋଗକେ ଲଗେଇଦେମି ଇହାଦେ। ଆଉ ମୋର୍ ଇ ପୂଜା କରବାଟା ଟିକେ ଡେରି ହେଇଗଲା, ତ ଆମର୍ ସେ ନିନି ଶ୍ରୁତି ନାଇଁ ଉଠଲା, ତ ଟିକେ ଡେରି ହେଇଗଲା। ଆଉ ନାଇଁ ତ ଇଟା କିନି ଭୋର୍ନୁ କରସନ୍ ଇ ପୂଜା, ତ ସକାଲ୍ ପେଇଯାଇଥିଲାନ, ଆଉ ସବୁଆଡ଼େ ସମସ୍ତେ କରି ସାରିଥିଲେନ। ଆଉ ଇଟା ଦେଖୁନ୍, ଚାଉଲ୍ ଆଟା ଆଉ ଦୁବଲଟା ଆଟାକେ କିନି ଏନ୍ତା ମୁଡ଼େ ଖୁଚି ଦେସନ୍। ଆଉ ତାର୍ ପରେ ଇଟା କିନି ମୁଗ୍ ଆଉ ଚାଉଲ୍‌କେ ମିଶେଇ କରି ଗିଲସନ୍। ଆଉ ତାପରେ ସେ ଯେନ୍ ଜୁଇତା, ଯେନ୍ ଆଠ୍ ଗଠିଆ ଜୁଇତା ଥିସି, ସେଟାକେ ପିନ୍ଧସନ୍। ଆଉ ବନ୍ଧେ କିନି ହେନ୍ତା କରସନ୍, ଦୀପ୍‌କେ ଉହ୍ଲେଇ ଦେସନ୍ ଆଉ ହେନ୍ତା କରସନ୍। ତ ମୁଇଁ ଇଟା ଘରେ ଇଟା କରୁଛେଁ। ଆଉ ବୋରିଂ ନ ବେଲେ ଟବ୍ ଗୁଟେ ଥିନ୍ ପାଏନ୍ ହେରା ମାରି ଦେଇଛେଁ, ଟପେ ପାଏନ୍, ଆଉ ସେଥିରେ ହିଁ ଉହୁଲାମି। ଆଉ କାଁ କର୍ମା, ଯେନ ଯେନ୍ତା କରସନ୍ ସେନ୍ତା ହିଁ କରବାର୍‌କେ ପଡ଼ବା। ଆଉ ଚଉଲ୍ ଟିକେ ପକେଇଦେମା ଯେନ୍ ଟବ୍‌ରେ। ଫୁଲ୍ ଚାଉଲ୍ ଟିକେ ଦେଇଦେଲି ମୁଇଁ, ଦେଖୁନ୍। ଆଉ ଦୀପ୍‌କେ ଉହ୍ଲେଇ ସାରିଲା ପରେ ମୁଇଁ ଯେନ୍ ମୁଗ୍ ଆଉ ଚାଉଲ୍‌କେ ଯେନ୍ ଆଠ୍ ଆଠ୍‌ଟା ଗନି କରି ରଖିଥିଲି, ସେଟାକେ ମୁଇଁ କଦଲୀରେ ଭରି ଦେଇଛେଁ। ତାର୍ ପରେ ଇହାଦେ ମୁଇଁ ହେଟା ଗିଲିଦେଲି। ଆଉ ଆଠ୍ ଗଠି ଗୁଟେ ଇଟା ପିନ୍ଧିଦେଲି। ଆଉ ବନ୍ଧକେ ଗଲେ ତ ବଢ଼ିଆ ଲାଗ୍‌ସି ଯେ ସମସ୍ତେ ପିନ୍ଧା ଉଢ଼ା ହେସନ୍ ଜିଇଁତାମାନେ, ଯେତେ ଜିଇଁତା ଘିନଲେ ବି ନାଇଁ ପୁରେ, ହେଥିର୍ ଲାଗି। ଦେଖୁନ୍, ଆମର୍ ଇଥର ସବୁ ଜିଇଁତା ରହିଗଲା। ଆଉ ଇଟା ଦେଖୁନ୍, ବାବୁକେ ଇଟା ବନ୍ଦାମି। ତ ମୁଇଁ ଇହାଦେ ଇଟା ପହେଲା କରି ବନ୍ଦାମି ବାବୁକେ। ପହେଲା ଆଇଛେ ବେଲେ ଆମର୍ ଛୁଆମାନେ ତ ନୁହେଁ ଉଠବାର୍ ତେଲ୍, ଶୁଇଛନ୍ ତେଲ୍। ଆଉ ସିଦ୍ଧି କିନି କାଏଲ୍‌ଠାନୁ କେତେ ଔଷଧ ହଉଥିଲା ଯେ ମୁଇଁ ବଢ଼େ ପୁରୁ ଉଠ୍‌ମି ଆଉ ମତେ ବନ୍ଦାବୁ ବୋଲି। ହେଲେ କିନି ଆଜି ଉଠଉଛୁ ଯେ ନାଇଁ ଉଠବାର୍, ସେ ଶୁଇଛେ। ମାନେ ଜାନି ଜାନି ଶୁଇଛେ, ମୋର୍ ମା କେନ୍ତା କରବା ରହ, ନି ଉଠେଁ ବୋଲି। ତ ଦେଖୁନ୍, ବାବୁ କେତେ ଔଷଧ ହଉଛେ ମତେ ବନ୍ଦାବେ ବୋଲି, ଆଉ ଘାଏ ଘାଏ ହସି ଦଉଛେ। ଆଉ ଏନ୍ତା ଗୋଡ଼୍ ଧୁଇସି ମୁଇଁ ସବୁଦିନ୍। ମୋର୍ ମା ଯେନ୍ତା କରସି କିନି ମୁଇଁ ବି ହେନ୍ତା କରସି। ମୋର୍ ମା ଏନ୍ତା ଗୋଡ଼୍ ଧୁଇସି ମୋର୍ ଦାଦାମାନଙ୍କୁ, ତ ମୁଇଁ ବି ଏନ୍ତା କରସି। ଆଉ ଟିକେ ଟିକେ କ୍ୟାମେରାକେ ଦେଖି ଦଉଛେ, ଆଉ ଟିକେ ଟିକେ ହସି ଦଉଛେ। ଆଉ ଇଟା ଦେଖୁନ୍, ଭୋଗ ଖୋଉଛେଁ ଯେ ନାଇଁ ଖାଏଁ ବୋଲୁଛେ, ବେଲେ ନାଇଁ ଯୁଗେ ବୋଇଲେ ଆଉ କହେଲେ, ଆଉ ତାର୍ ଆପା କହେଲେ, ଆଉ ବେଲକେ ଇଟା ଖାଏଲା ଫିର୍ ଭୋଗକେ। ଆଉ ଇଟା ଦେଖୁନ୍, ସାର୍ଟ ଦଉଛେଁ ଯେ ସାର୍ଟକେ ଅଲଗେଇ ଦଉଛେ। ତାର୍ ପରେ ଦେଖୁନ୍, ଇହାଦେ ମୁଇଁ ଇଟା ସେ ବାବୁକେ, ପ୍ରାଂଶୁକେ ଇହାଦେ ଇଟା ବନ୍ଦାମି। ତ ଦୁହି ଗୋଡ଼କେ ଦେଖେଇ ଦଉଛେ ସେ ବି। ଆମର୍ ଆଡ଼େ ତ ଏନ୍ତା କରି ବନାସନ୍, ଆପଣମାନଙ୍କର୍ ଆଡ଼େ କେନ୍ତା ବନାସନ୍ ଯେ, ଯେନ୍ତା ହେଲେ ବି କମେଣ୍ଟରେ ଲେଖିବେ। ଦେଖୁନ୍, ଜିନ୍ତା ପିନ୍ଧେଇ ଦଉଛେଁ ଯେ ପ୍ରାଂଶୁ ନାଇଁ ପିନ୍ଧେ ବୋଲୁଛେ ଆର୍ ଖୁଲି ଦଉଛେ, ମାନେ ଦୁଇଟା ତିନିଟା ଜିନ୍ତା ଦିଅ ବୋଲୁଛେ। ତ ଖୁଲିଦେଲା ଜିନ୍ତାକେ, ନାଇଁ ଯୁଗେ ବୋଲି ତାର୍ ମା କହୁଛନ୍ ବି ନାଇଁ ମାନବାର୍। ସାର୍ଟକେ ଟିକେ ଦେଖୁଛେ। ଦେଖୁନ୍, କେନ୍ତା ବଢ଼ିଆ ମୁଡ଼ିଆ ମାରୁଛେ। ତାପରେ ଇହାଦେ ବନ୍ଦାମା ଆମର୍ ଛୁଟକିକେ, ମାନେ ମୋର୍ ସିଦ୍ଧି ବେଟାକେ। ଆଉ ମୁଇଁ ଆଗରୁ କିନି ଆମର୍ ଶ୍ରୁତିକେ ବନ୍ଦେଇ ସାରିଥିଲିନ, ତ ସେ ଭିଡିଓରେ ନାଇଁ ଆସେ ବଏଲା। ମୁଇଁ ନାଇଁ ଆସେ ଭିଡିଓରେ, ଆଉ ମତେ ନାଇଁ ଦେଖା ବଏଲା, ଆଉ କହେଲା, ମନା କଲା। ତ ମୁଇଁ ତାହାକେ ଆଗରୁ ବନ୍ଦେଇ ସାରିଲିନ। ତ ଦେଖୁନ୍, ମୁଇଁ ସିଦ୍ଧିକେ ଇହାଦେ ବନ୍ଦଉଛେଁ। ଆଉ ସେ କିନି ଭୋଗ ନାଇଁ ଖାଏ, ତ ସବୁ କିନି ଲିଆ କଦେଲ୍ ସବୁ ମିଶେଇ ଦେଇଥିଲେ କିନି, ସେ ତ କିଛି ଫଲ୍ ମୂଲ୍ ନାଇଁ ଖାଏ ବେଲେ ସେ କଦେଲ୍ ମିଶେଇ ଦେଇଥିଲି ଭୋଗରେ, ତ ନାଇଁ ଖାଏଁ ବଏଲା। ଟିକେ ଚାଟ୍ ବଏଲେ ବି ନାଇଁ ବଏଲା। ଜୁହାର୍ କରୁଛେ ଇହାଦେ ମୋର୍ ସିଦ୍ଧି, ଦୁଇଥର୍ କଲାନ ଜୁହାର୍। ତାପରେ ଦେଖୁନ୍, ଇହାଦେ ମୁଇଁ ସପନାକେ ବନ୍ଦାମି। ଆଉ କିନି ସେ ଜାମସେର୍ରୁ ଛୁଆମାନେ ନାଇଁ ଆସ୍ଲେ, ତ ମୁଇଁ ତାଙ୍କର୍ ଦୁବ୍ ଚାଉଲ୍ ମାନେ ସମସ୍ତଙ୍କର୍ଟା ରଖିଦେଇଛେଁ। ଯେଭେ ବି ଗଲେ କି ସେମାନେ ଯେଭେ ବି ଆସ୍ଲେ, ମୁଇଁ ସେମାନଙ୍କୁ ସମସ୍ତଙ୍କୁ ବନ୍ଦେଇଦେମି। ଆଉ ଦୁବ୍ ଚାଉଲ୍ ମାନେ ମୁଇଁ ରଖିଦେଇଛେଁ ସମସ୍ତଙ୍କର୍ଟା। ତ ଆସି ନାଇଁ ପାର୍ଲେ। ତ ଭିଡିଓକେ ଆମେ ଇନୁ ଏଣ୍ଡ କର୍ମା, ଫେର୍ ବି ଭେଟ୍ ପଡ଼୍ମା ନୂଆ ଗୁଟେ ଭିଡିଓ ନ। ଯଦି ଆଜିରର୍ ଭିଡିଓ ଆପଣମାନଙ୍କୁ ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବେ। ଆଉ ନୂଆ ଯେନ୍ମାନେ ଆମର୍ ଚ୍ୟାନେଲ୍ ଥିନ୍ ଅଛନ୍, ସବସ୍କ୍ରାଇବ୍ କରବେ। ସବସ୍କ୍ରାଇବ୍ କରବାର୍କେ ବିଲକୁଲ ବି ନାଇଁ ଭୁଲବେ। ଟାଟା।